ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଦୂତୀ! ଆଗୋ ଦୂତୀ! କେନେ ରହେଲେ, କାଣା କଲେ? ଏତେ ବେଲ ହେଲା ସଜନୀ ନାଇଁ ଆସଲେ, ସମୟ ଯେ ବିତି ବିତି ଯାଉଛେ। ସଖା! ସଖା! ହେ ହୋ, କାଁ ହେଲା, କାନ୍ଦୁଛ? ଦେଖ, ଇଟା କାଣା କାଣା ବୁଲେଇ ହେଇଛ? ଯେ ଇନେ କାଁ କରୁଛ ଇଟା? ଯେ ତମକୁ କିଏ ପିଟଲା ହୋ? କାଁ ହେଲା? ମାମୁର ବହେନ ମାଇଜି। ହଁ, ହଁ, ମାମୁର ବହେନକେ ମାଉସୀ ବୋଲସନ୍। କାଁ ବୋଲସନ୍? ମାଉସୀ ବୋଲସନ୍। କାଁ ବୋଲସନ୍? ମାଉସୀ, ମାଉସୀ। ମାଉସୀ? ହଁ। ମୁଇଁ ଯେ ମାହାଜି ବୋଲିକରି ସତ୍ ହଉଥିନି ନ। ନାଇଁ, ନାଇଁ, ମାଉସୀ ବୋଲସନ୍। ମାଉସୀ? ମୁଇଁ ଯେ ମାହାଜି ବୋଲି କେତେ ଉସତ୍। ଯାଇଥିଲ ନାଇଁ କେଁ? ଯାଇଥିଲେ ତମର ମାଇ ଘରକେ। ଠିକ୍, ଭଲ୍ ତ? ଏକ ନମ୍ବର, ଏକ ନମ୍ବର। ଯେ ମୋର୍ ମାଇକେ ଆନଲ? ଏତେ ଟେନସନ୍ କେନ୍ତା ହେସ ହୋ? ମୋର୍ ମାଇ ଘରକେ ଆନଲ? ହଏ, ହଏ, ଯାଇଥିଲ ଯେ ପଚରାଲି ଯେ କାଣା ଆନଲ କେଁ ବୋଲି କରି। ଯାଇଥିଲୁ ତୋର ମାଇ ଘରକେ, ଯେନ୍ ବ୍ୟବହାର ଦଉଛନ୍ କାଁ ରେ ବୁଆ? ମୋର୍ ନା ଧଇଲ କି ନାଇଁ? ତୋର୍ ନା ଧନୁ ରେ ବୁଆ, ତୋର୍ ନା ଧନୁ, ତୋର୍ ବୁଆ ନା ବଲେ ଧନୁ। ମୋର୍ ନା ଯେନ୍ତା ଧରିଥିବ ତ ତମକୁ ଘରକେ ଡାକି ନେଇଥିବେ ପହେଲା। ଘରକେ ଡାକି ନେଲେ, ହଁ। ପଲଙ୍କରେ ବସେଇ ଦେଲେ। ହଁ। ଯେନ୍ ପ୍ରକାର ଟିଫିନ ଦଉଛନ୍ କାଁ ରେ ବୁଆ? ଟିଫିନ କାଣା କାଣା ଦେଲେ? ଖାଲି ପୁରୀ ଆର୍ ତରକାରୀ। ସେଥି ଫେର୍ କେଲା ଗୁଟେ ଗୁଟେ ପକେଇ ଦେଇଛନ୍। ବଏଲେ ତୁମେ କେତେ ଖାଇ ପାରଲ? ମୋର୍ ତ ହେନ୍ ତେନ୍ କମ୍ ଦେଖୁଛୁ, ମୁଇଁ 2 କେଜି। ଆରୁ ଦୂତୀ? 2 କୁଇଣ୍ଟାଲ। ମନେ ହେନ୍ତା ଲେଖା ହଉଛନ୍ ହୋ। ବୁଢ଼ୀ ହେଲେ ଗଲେ କୁଇଣ୍ଟାଲ ବାଟେ ଘିଚୁଛେ ବୋଲେ ତୁଇ ଆର୍ ଭରସା କରବୁ କାଁ ରେ ବା? ଯେ ଗୁଟେ କଥା, ତୁମେ ଏକଲା କେନ୍ତା ପଲେଇ ଆଇଲ? କେ ବୁଆ? ଦୂତୀ ଖାଏଲା, ଖାଏଲା ଆର୍ ଗୋଠେଇ ବସଲା ବିଲା। ହଁ। ଆଗୋ ଦୂତୀ, ନାଇଁ ତ ବୋଇଲେ ଚାଲ ଯୋଉ ବଇନି। ହଁ। ତାର୍ 33 ତ ଲ, ଲ, ଲଭ୍ କଲା। ହଁ, ହଁ। ଇ ଜୀବ ଥିଲେ ସ୍ୱର୍ଗ ପାଇବ ମୋର ମାଜା ଡାହି। ବଇନି ଆର୍ ମୁଇଁ ଫେରାଲ। ଯେ ଏଟା ଭଲ୍ କାମ ନାଇଁ କଲ। କାଁ ହେଲା ଯେ? ହଁ, ହଁ, ସାଙ୍ଗେ ଯାଇଥିଲ, ସାଙ୍ଗେ ଆସବାର କଥା। ନାଇଁ, ନାଇଁ, ସାଙ୍ଗେ ଯାଇଥିଲୁ ଯେ ସେଟା ଠିକ୍ ଥି ବୋଲେ। ହଁ। ଯେ ତୁଇ ମାହାଜି ପାଇବୁ ଆର୍ ମୋର୍ ଜୀବନ ଯିବା। ହେଲେ ନିନ୍ଦା ହେଇଯିବା ଆମକୁ। ନିନ୍ଦା ହେଲେ ମୋର୍ କାଁ ଯିବା? ହଁ, ହଁ, ବୁଢ଼ା ବୁଢ଼ୀ ଲୋକ୍ କେ ନାଇଁ, ଆମେ ଯେହେତୁ ପଠେଇଛୁଁ ବୋଇଲେ। ବୁଢ଼ା ବୁଢ଼ୀ ଲୋକ୍ କେନା 2 କୁଇଣ୍ଟାଲ ଘିଚୁଛେ ବୋ। କେନେ ଯଦି କାଣା ହେଇଗଲେ ବଦନାମ କିଏ ହେବା? ତୁଇ ହେବୁ। ଆର୍ ତୁମେ ନାଇଁ ହ? ମୋର୍ କାଁ ପଡ଼ିଛି? ଇ ଜୀବ ଥିଲେ ସ୍ୱର୍ଗ ପାଇବ ମୋର ମାୟା ଡାହି ବଏଲା। ଯେ ନାଇଁ ଯିମା ଚାଲ, ତାକର ପାସ୍କେ ଅଧା ଦୂର ଯିମା ଚାଲ। ହାଁ? ଯିବାଟା ଯାଏତି। ହଁ। ଦିନ ଉଲି ହେଲା ଯାଏତି, ରାତି ଟିକେ ମୋର୍ ଦୁଷ୍ଟି ଟିକେ ନି ଦିଶେ ବାପା, ତୁଇ ମତେ ମାଫ କର, ତୋର୍ ମା ବୁଆକେ ଜୁହାର। ଇ ରାତ୍ ବେଲେ ଦୁଷ୍ଟି ନି ଦିଶେ? ହଁ। ଖାଇଦେଲ, ଏଭୁଲେ ଦୁଷ୍ଟି ନି ଦିଶବାର? ଏ ବୁଆ, ମତେ 45 ହେଲାନ ଯେ ମୋର୍ ସାଙ୍ଗର ଗଛ ଖୁଟା ନାଇଁ ନ। ଯେ ରାତ୍ରି ବେଲେ ଦେଖି ନି ପାର। ଧତି ନୁଲି ବୋଲେ? ଯେ ଲାଇଟ୍ ରଖିଛ? ଲାଇଟ୍ ଦେଖିନିଛେ। ଆନ ଦେଖମା। ତୋର ମାଇ ଘର ରାସ୍ତାକେ ମତେ ବଡ଼ା ଡର ଲାଗ୍ସି ବୁଆ। କ୍ୟା ହେଲା ଯେ? ଜଙ୍ଗଲିଆ ରାସ୍ତାରେ ପିଲା। ଓହୋ, ଜଙ୍ଗଲିଆ ରାସ୍ତା ଯେ ନାଇଁ କହନ, ଜଙ୍ଗଲ ପିଟି ହଉଛେ। ବା, ମୁଇଁ କାଲି ଦିନ 7-8 ବଜେ ଯାଇଥିଲି ଯେ ସଫା ଥିଲା ଯେ। ଏ କେନ୍ଦୁ ଗୁଛା ପୁଡ଼େଇଥିବେ ରେ ଭକୁଆ, ପତର ପାଲି ଦେଇଛେ ଯେ ନାଇଁ କହନ ରାସ୍ତା ଘାଟ। ହଁ, ହଁ, ହଁ। ବୋଇଲେ ଠିକ୍ ଅଛେ, ଲାଇଟ୍ ଆନ, ହେନ୍ତା ହେଲେ ଯିମା। ଲାଇଟ୍ ଘିନି ପିଲା 180 ଟଙ୍କା ଦେଇଛେ। ଆନ ତ, କାଁ ଲାଇଟ୍ ଯେ ଦେଖମା। ବା, ଇଟା କମ୍ପାନୀ ବାଲା ଲାଇଟ୍। ହଁ, ମୁଇଁ ବିନା କମ୍ପାନୀ ବାଲା କାଁ କରି ବ୍ୟାଟେରୀ ଚାର୍ଜ କରୁଥିବୁ? ଆଚ୍ଛା ହଉ, କେନ୍ କମ୍ପାନୀଟା? ଇଟା ଦେଖ, ଲେଖା ହେଇଛେ, ଦେଖ। ଇଟା ଲେଖା ହେଇଛେ ସମ୍ ସମ୍। କାଁ ହେଲା? ସମ୍ ସମ୍। ସାମସଙ୍ଗ ଲେଖା ହେଇଛେ, ସାମସଙ୍ଗ। ସାମସଙ୍ଗ? ହଁ। ସାମସଙ୍ଗ। କିପ୍ୟାଡ୍ ମୋବାଇଲ ଦେଖିଛ? ସେ ଛୋଟା ବାଲା। ଏବେ ତ ବଡ଼ଟା ବି ବାହାରି ଗଲାନ, ଆଣ୍ଡ୍ରଏଡ ବାଲା। ତିନ୍ ଅଙ୍ଗୁଲିଆ। ହଁ। ଏଟା ସାମସଙ୍ଗ କମ୍ପାନୀରଟା। ଓହୋ, ହଁ। ଆଚ୍ଛା, ଏଟା କେନ୍ତା କରି ମାରବା ଏତାର ସୁଇଚ୍? ଇଟାର ସୁଇଚ୍? ହଁ। ଏନ୍ତା ଅଟୋମେଟିକ୍ ସୁଇଚ୍। ମତେ ଟିକେ ଡାଉଟ ଲାଗୁଛେ କେନ୍, କେନ୍ତା କରି ଏଟା ମାରବା ଯେ? ଏନ୍ତା କି ଧରଲ, ଏନ୍ତା କି ଧରଲ। ହଁ। ଦେଖ, ଜଲଲା। ଆର୍ ଲାଇଟ୍ ଆକ୍ଚୁଆଲି କ୍ଲିୟର ପଡୁଛେ। ଆର୍ କେନ୍ତା କରି ଲିଭା? ଠିକ୍, ଠିକ୍, ଠିକ୍। ଚାଲ ଯିମା, ଚାଲ ହେନ୍ତା ହେଲେ। ଜଲାମି? ଚାଲ, ମାରିକରି ଚାଲ। ହେଲେ ମୋର୍ ପଛେ ପଛେ ଟିକେ ଆସ। ଯେ ଗୁଟେ କଥା, ମୁଇଁ ଛୁଆ ଲୋକ୍ ଜାନିଛ, ମତେ ଡରାବ ନାଇଁ ବାଟେ, ହେଲା? ଯେ ନାଇଁ ଡରାବ ଟିକେ ମତେ। ଫକ୍ସ ବଲବ? Fox power. ଦେଖ, ଡରାବ ନାଇଁ। କେନେ? ହଁ, ହଁ, କାଁ ହେଲା? ଦେଖ ବୋଲି ଦଉଛ, ଆର୍ ଫେର୍ ଡରେଇ ଦଉଛ ମତେ। ଇ ଗାଁ ଲୋକ୍ ଏତେ ଅଶିକ୍ଷିତ କାଁ ବୋ? କେନ୍ତା? ଇ ବାଟା ବାଟା ଦେଖ ତ, ଏଟା ସେ କାଲିକା ଗୁଡ଼ିରେ ପୂଜା କରୁଛନ୍ ରେ ପିଲା ଇନେ। ଆଁ? କାଲିକା ମା ଇନେ ପୁସିଛନ୍ କାଁ ହେଲେ? ଓହୋ, କାଲକା ମା। ଦେଖ, ଜିଭ୍ ଲମେଇ ଦେଇଛେ, ଦେଖ, କଲା ଝା ଝା ଦିଶୁଛେ। ଦେଖ ତ ଟିକେ ଦେଖ। ଯଦି କାଲି ମା ହେଇଥିବ ବୋଲେ ତ ଜିଭ୍ ଆକ୍ଚୁଆଲି ତୁମର କହି ଟିକେ, ହଁ। ଦେଖ ଟିକେ ଦେଖ। ହଁ? ଆମର ଦୂତୀ ଏ ବୋ। ବୋଇଲେ ସଖା, ମତେ ଭୁଗାଡ଼େ ମୁହଁ କରବେ, ତୁମେ ଟିକେ ଉଠ। ସଜନୀ ବାବୁ ଆଇଲେ ନ ଉଠ ବୋଲବ, ଆର୍ କାଁ ବୋଲବ? ସଜନୀ? ବାବୁ ଆସିଲେ ନ ଉଠ। ସଜନୀ ବାବୁ ଆଇଲେ ନ ଉଠ। ବାବୁ ଆଇଲେ ନ, ବାବୁ ଆଇଲେ ନ। ହଏ କି ବାବୁ? ସଜନୀ ଆଇଲେ ନ ତୁମେ ଉଠ। ଆଁ? ଶୁନି କରବାର ଯିବୁ। କାଁ ବୋଲି ଉଠାଲ ଯେ? ବାବୁ ସଜନୀ ଆଇଲେ ଉଠ। ମୁଇଁ ହେନ୍ତା ବୋଇଲି ତୁମକୁ? ସଜନୀ ବାବୁ ଆଇଲେ ନ ଉଠ ବୋଇଲେ ଉଠବେ। ତେଲ୍ କେନ ଦେସ? ନଖମୁଡ଼ି। ହେତି ଲାଗି କାନେ ଦେବ ଯେ ସୁର୍ ପାଇବ। କାନେ ଦେଲେ ଆର୍ଥିଂ ପାଇବା କାଁ, ତଲେ ଦେଲେ ଆର୍ଥିଂ ପାଏସି। ଉଠ। କାଁ ବୋଲଲି? ହଇ କି ଦୂତୀ ସଜନୀ, ବୁଢ଼ାଟା ଶିଖିଛ କି ନାଇଁ ତୁମର ଶ୍ୱଶୁର ପରେ? ହଇ କି ଦୂତୀ ସଜନୀ, ବାବୁ ଆସିଲେ ନ ଉଠ। ହଇ କି ଦୂତୀ ସଜନୀ, ବାବୁ ଆଇଲେ ତମେ ଉଠ। ଏନ୍ତା ଉଠାଲେ ନାଇଁ ଉଠନ୍ ନ। କାଁ ପାଠ ବା? ଧର, ଉଠାମା ଧର। ହଇ କି ଦୂତୀ ସଜନୀ। ହଇ କି ଦୂତୀ ସଜନୀ। ଉଠ ଗୋ ମୋର ଧନ, ଉଠ ଗୋ ମୋର ରାନୀ। ହଁ, ଧର ନ, ଟିକେ ଭଲ କରି ଧର। ମୁଇଁ ମାଡ଼ ବଲିକେ ମାଡ଼ ଖେଲି ବାବୁ ଗୋ। ତମର ଲାଗି ଏତେ କଥା ଶୁନା ହେଲା କେ ପିଲା ଗୋ। ଦା କଟା କଟା ପନକି କଟା ବାବୁ ଗୋ। ହେ ତମର ମାଇ ପିଟିଛନ୍ ଭାଇ ସେ ଅଟା ପିଲା ଗୋ। ଦା କଟା କଟା ପନକି କଟା ବାବୁ ଗୋ। ଏ ତମର ମାଉସୀ ପିଟିଛେ ମୋର ଭାଇ ଯେ ପଜରା ପିଲା ଗୋ। ତୁମ ପରବ, ତୁମ ପରନି ନ। ହଇ ଗୋ ଦୂତୀ। ତୁମେ କନ୍ଦା ବୁବା କଲେ କାଣାଟେ ହେବା? ମା, ତମର ମେଇ ମତେ କେତେ ପିଟଲେ, ତମର ମାଉସୀ ଖିଡ଼ଖିଡ଼େଇ ଦେଲେ। ହେଟା ତମକୁ ନାଇଁ ପିଟି। ହେ ମାଡ଼ ତମକୁ ନାଇଁ ପଡ଼ି, ହେଲା? ହେ ମାଡ଼ଟା ମୋର୍ ଦିହେଁ ପଡ଼ିଛେ। ସତେ? ହଁ, ହଁ, ହେ ମାଡ଼ ତମକୁ ନାଇଁ ପଡ଼ି ଗୋ ମୋର୍ ସୁନା। ହେ ମାଡ଼ଟା ମୋର୍ ଦିହେଁ ପଡ଼ିଛେ ଗୋ ମୋର୍ ଧନ। ବୋଲେ ବୁଝଉଛୁ ଗୋ ଧନ। ନାଇଁ, ନାଇଁ, ଦୁତି ମାଡ଼ ଖାଇଲେ ତୋର୍ ଦିହେ ଚେଉଁଛେ ଗୋ ଧନ। ନାଇଁ, ନାଇଁ, ଦୁତି ମାଡ଼ ଖାଇଲେ ଜବି ତୋର୍ ଦିହେ ଚିଆଁଲା। ହଁ। ଇନୁ ଆରକେ ଗୁଟେ କାମ କରବୁ। କାଁ କାମ କରମି? ଦୁତି ଜବି ଝାଡ଼ା ବାନ୍ତି ହେଇକରି ଜବି ସିରିୟସ୍ ହେଇଯିବା, ତୁଇ ଯିବୁ ହସ୍ପିଟାଲ ଆର୍ ସେଲେନ୍ ଉଲେ ହେବୁ, ଦୁତିର୍ ଝାଡ଼ା ବାନ୍ତି ଇଆଡ଼େ କ୍ଲିୟର। ବେଲେ ଇ କେତେ ହସ୍ପିଟାଲ ଯିବା ଆରୁ? ଓହୋ, ବେଲେ ତୁମେ ହେନ୍ତା ବୁଝଲ। କେନ୍ତା ସେ? ହଏ ହୋ, କଥାକେ ବୁଝ, ଆମେ ପଠାଲା ବୋଲି ଦୁତି ମାଡ଼ ଖାଇଲେ। ଯଦି ନାଇଁ ପଠେଇଥିତା, ମାଡ଼ ଖାଇଥିତେ କେଁ? ତୁଇ ବୁଆର ପୁଅ କୁକୁରା ଚୋର ଜଣା ପଡୁଛେ। ଏନ୍ତା ବେଲେ ତମେ ପରେ ଯିବ ପିଲା, ତମର ମାଇ କହିଛ। ଠିକ୍ ଅଛେ, ହେନ୍ତା ହେଲେ ତୁମେ ଯ। ମୋର୍ ସାମାନ ପତର ଜାନିଛୁ, ଘିନି ଦେବ କି ଆସିଲେ ନ। କାଲକେ ତୁସରା ଗଲା ବେଲେ ତୁସରା ବଜାର ଘିନି ଦେମୁ, ଚାଲ। ଘିନି ଦେବ ହେ ଗୋ, ନାଇଁ ଦେବ ନ। ତୋର ସବୁ ଜାନିଛେ ମୁଇଁ, ତୋର ନାମ ଜାନିଛେ। ସବୁ। ସଖା, ହେଥିର୍ ଲୋକ୍ କହେସନ୍ ନିଜର ବୁଦ୍ଧି ଠାକୁର, ପରର ବୁଦ୍ଧି ହଉଛେ। ଆମେ ଯଦି ଦୁତିକେ ନାଇଁ ପଠେଇ କରି ନିଜେ ଯାଇଥିତା। ଦହି ମାଇ ଖାଇକିରି ମାଇ ଘର୍ ନେ, ହେ ପଲଙ୍କରେ ବସେଇ ଦେଇତେ ତତେ। ବୋଇଲେ ନିଜେ ଯିମା, ନିଜର କାମ ନିଜେ କରବାକେ ପଡ଼ବା। ଯେ ନିଜର କାମ ନିଜେ ନାଇଁ କରିପାରେ, ତାହାକେ କାଁ ବୋଲସନ୍ ଜାନିଛୁ? କାପୁରୁଷ ବୋଲସନ୍। କହ ତ। ବୋଇଲେ ନିଜେ ଯିମା। ଆରେ ଦୁତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, ପ୍ରଭୁ ମୁରଲୀଧର। କି କରିବି ବୋଲି ଭାବନ୍ତି ରେ ନିଜ ହୃଦ ମଧ୍ୟର। କାଣା କରସି ବୋଲିକରି ଯେତେବେଲେ ଭାବୁଛନ୍ ସଖା, ଆରେ କାହିଁ ଥିଲା ପଞ୍ଚାବନଙ୍ଗ, ମିଲିଲା କବହନ, ମିଲିଲା କବହନ। ସର୍ବାଙ୍ଗ ଶରୀରେ ମାରଇ ରେ କାମେ ହେଲେ ଅଜ୍ଞାନ। ଆରେ ଅସହ ଅନଙ୍ଗ ଯନ୍ତ୍ରଣା ଯହୁଁ ନ ହେଲା ସହି, ଯହୁଁ ନ ହେଲା ସହି। ରାଧିକା ମନ୍ଦିରେ ମିଲିଲେ ପ୍ରଭୁ ଜଗତ ସାଇଁ। ଆଗୋ ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇ ଗୋ ଉଠ ବହନ, ମାଇ ଉଠ ବହନ। ହେ ଯନ୍ତ୍ର କିଲଣି ତୋର ଫିଟାଅ ଗୋ ଗୀତେ କହେ ବିପିନ। ରାଧା ମାଇ, ଆଗୋ ରାଧା ମାଇ, ଉଠ ଗୋ, ମୁଇଁ ତୁମର ଘନ କାଲିଆ, ଫୁଲମାଲିଆ, ମଜୁର ଚୁଲିଆ, କୃଷ୍ଣ ଡାକୁଛେଁ, ଉଠ। ସଖା, ନାଇଁ ଉଠବାର୍ ଯେ।